ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଜି ଦେଖୁନ୍, ଫେର୍ ନୂଆ ଡିଶ୍ ଗୁଟେ ନେଇକିରି ଆଇଛେଁ। ଏଟା କାଣାକେ ମୁଇଁ କାଣା ବନେଇଛେଁ, ଆପଣମାନେ ଟିକେ ଥରେ ଦେଖୁନ୍, ମୋର୍ ଭିଡିଓକେ ଫୁଲ୍ ୱାଚ୍ କରି ଦେଖୁନ୍। ଆଉ ନୂଆ ନୂଆ ଭିଡିଓ ମାନେ ବହୁତ ଛାଡ଼ଲିନ, ଆପଣମାନେ ଟିକେ ଫୁଲ୍ ୱାଚ୍ କରି ଦେଖୁନ୍। ଆଉ ଯେନ୍ମାନେ ସବସ୍କ୍ରାଇବ୍ ନି କରବାର୍, ସେ ସବସ୍କ୍ରାଇବ୍ କରିଦଉନ୍, ଆରୁ ବେଲ୍ ଆଇକନ୍କେ ଦବେଇ ଦଉନ୍, ଅଲ୍ ଅପସନ୍କେ ଦବେଇ ଦଉନ୍ ଯେ ମୋର୍ ସବ୍ ଭିଡିଓ ଯାକ ଆପଣମାନଙ୍କର ଠାନ୍କେ ପହଞ୍ଚିଯିବା। ଆଉ ଇଟା ମୁଇଁ କାଣାକେ କରିଛେଁ, ଆପଣମାନେ ଥରେ ଦେଖୁନ୍ ଫୁଲ୍ ୱାଚ୍ କରି ମୋର୍ ଭିଡିଓଟା, ସବୁ ଜାନିପାରବେ। ଆଉ ମୁଇଁ ଏଥିରେ କାଣା କାଣା ଦେଇକିରି ଏଇଟା କରିଛେଁ ଯେ ଆପଣମାନଙ୍କୁ ପୁରା ମୂଲରୁ ଶେଷ ତକ୍ ଦେଖାମି। ଆପଣମାନେ ମୋର୍ ଭିଡିଓରେ ଯୁଡ଼ି ହେଇକିରି ରହିଥାଉନ୍। ଏଇଟା ଦେଖୁନ୍, ଆମ୍ବ ଯୁଡ଼େ ମୁଇଁ ନେଇଛେଁ, କଞ୍ଚା ଆମ୍ବ। ଆଉ ଏଇଟାକେ ଆମେ ଉପରର୍ ଛାଲିକେ ଧୋଇକରି ଆଘ ଧୋଇ ଦେଇଛେଁ, ଆଉ ତାପରେ ଉପରର୍ ଛାଲିକେ ଛଡ଼େଇ ଦେଲି। ଆଉ ଏଇଟାକେ ଆମେ ଟିକେ ଟିକେ କଟ୍ ଲଗେଇଦେମା। ଆଉ ଏଇଟାକେ ଏନ୍ତା ଟିକେ କଟ୍ ଲଗେଇଦେଲେ ଭଲସେ ସିଝିଯିବା ବୋଲି ମୁଇଁ ଏନ୍ତା କରିଦେଇଛେଁ। ଆର୍ ଚାଲୁନ୍ ଯିମା, ଗ୍ୟାସ୍ ପାଖକେ ଯିମା। ଗୁଟେ ଡେକ୍ଚି ବସେଇକରି ଏଥିରେ ମୁଇଁ ଦେଇଛେଁ ହେଦେ 2 ଗ୍ଲାସ୍ ପାଣି ଦେଇଛେଁ। ପାଣି ଫୁଟଲାନ, ଏଥିରେ ଆମେ ସେ ଆମ୍ବକେ ଦେଇଦେମା। ଆଉ ଏଇଟା ସିଝବାର୍ ତକ୍ ଆମେ ଏଟାକେ ଛାଡ଼ମା। ଟିକେ ଲୁଣ ଦେଇଦେମା। ଲୁଣ ଟିକେ ଦେଇଦେଲେ ଆଉ ଟିକେ ଭଲ୍ ସିଝି ପାରବା, ଆଉ ଆମ୍ବଟା ସିଠା ନାଇଁ ଲାଗେ, ସେଥିଲାଗି ଲୁଣ ଟିକେ ଦେଇ ଦେଇଛେଁ। ଦେଖୁନ୍, ପୁରା ସିଝିଗଲାନ ଆମ୍ବ, ଆଉ ପୁରା ସିଝି ଯାଇଛେ। ଆମେ ଏଥିରେ ଆଜି ଚାରୁ ପାଣି ବନାମା। କେନ୍ତା କରି ଚାରୁ ପାଣି ବନେଇଛେଁ, ଆପଣମାନଙ୍କୁ ଦେଖଉଛେଁ। ଆପଣମାନେ ମୋର୍ ଭିଡିଓରେ ମୂଲୁ ଶେଷ ତକ୍ ଦେଖୁନ୍, ଜାଣିପାରବେ ସବୁ ଯାକ। ଆର୍ ବହୁତ ଟେଷ୍ଟି ଲାଗ୍ସି। ଖରା ଦିନେ ଖଟା ଜିନିଷ ଖାଇବାର୍ ଲାଗି ବହୁତ ଇଚ୍ଛା ଲାଗ୍ସି। ଆଉ ଖଟା ଜିନିଷ ହିଁ ତ ସବୁବେଲେ ଖରା ଦିନେ ଖାଇବାର୍ କଥା ବି, ପାଟିକେ ବହୁତ ସ୍ୱାଦ୍ ଲାଗ୍ସି ବି। ଆଜି ଚାରୁ ପାଣି କେନ୍ତା ହେଇଛେ, ଆପଣମାନଙ୍କୁ ମୁଇଁ ଦେଖଉଛେଁ। ଏନ୍ତା କରି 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 ଖାଉନ୍, ଦେଖବେ ବହୁତ ଟେଷ୍ଟି ଲାଗ୍ସି। ଆଉ ଛୁଆମାନକେ ବି ଇଟା ଖାଇବାର୍ ଲାଗି ଦେଲେ, ଯେନ୍ ଛୁଆମାନେ ଖଟା ବୁଝସନ୍, ଛୁଆମାନେ ବି ବହୁତ ଖୁସିରେ ଖାଇପାରବେ। ଆର୍ ଆପଣମାନେ ଇଟା କରୁନ୍, ଦେଖବେ। ତାପରେ ସେ ଯେନ୍ ପାଣି ଯାକ ରହେଲା, ଆମ୍ବ କାଢ଼ିଦେଲିନ, ଆଉ ଇ ପାଣି ଯେନ୍ ରହେଲା, ସେ ପାଣିରେ ବି ଆମେ ନାଇଁ ଫିକୁଁ, ଇଟା ରଖିଥିମା। ଏଥିରେ ଆମେ ଆମ୍ବକେ ଫେର୍ କର୍ମା। ଆର୍ ଥଣ୍ଡା କରିଦେଲିନ, 10-15 ମିନିଟ୍ ପରେ ମୁଇଁ ଇଟା କରୁଛେଁ। ଆଉ ଦେଖୁନ୍ କେନ୍ତା ବଢ଼ିଆ ସିଝି ଯାଇଛେ। ଆଉ ଚୁପା ଥିଲେ ଟିକେ ବହୁତ ଛଡ଼ାବାର୍ ଲାଗି ଇଟା ଲାଗ୍ସି ବୋଲିକି ମୁଇଁ ଚୁପା ଆଘ ଛଡ଼େଇ ଦେଇଥିଲି। ଆଉ ଦେଖୁନ୍, ପୁରା ସିଝି ଯାଇଛେ, ପୁରା ବିଲି ଯାଉଛେ। ଟାଙ୍କଟାକେ ଆମେ ଏନ୍ତା କରି କାଢ଼ିଦେମା, ପୁରା ଅତି ସହଜରେ କାଢ଼ି ହେଇଯିବା, ବେଶୀ ଟାଇମ୍ ନାଇଁ ଲାଗେ। ଦେଖୁନ୍, ପୁରା କେନ୍ତା କାଢ଼ି ହେଇଗଲା, ଟାଙ୍କଟା ପୁରା ବାହାରିଗଲା। ଆଉ ଏଇଟା ଦେଖୁନ୍, ଦୁହି ଆମ୍ବକେ ମୁଇଁ ଏନ୍ତା କରିଦେଇଛେଁ। ଏନ୍ତା କରି ସବୁ ଯାକକେ ଆମେ ତାର୍ ଗୁଦା ଯାକ ବାହାର କରିଦେମା। ଆଉ ଟାଙ୍କକେ ଆମେ ଏଇଟା, ଇ ଟାଙ୍କରେ ଟିକେ ରହିଯାଇଛେ, ସେଥିଲାଗି ମୁଇଁ ସେ ଯେନ୍ ପାଣି ଥଣ୍ଡା ହେଇଯାଇଥିଲାନ, ଯେନ୍ ସିଝେଇଥିଲା ଆମ୍ବ ପାଣି ନି ଫିକିକରି, ସେଥିରେ ମୁଇଁ ଏକା କରିଦଉଛେଁ, ଖଟା ଅଂଶ ଟିକେ ଥିବା ବୋଲି। ଆଉ ଆମ୍ବ ବହୁତ ଖଟା ଲାଗ୍ସି ବୋଲି ଏଥିରେ ଟିକେ ବେଶୀ ପାଣି ଦେମା ଆମେ। ଦେଖୁନ୍, ସବୁ ଯାକ ମୁଇଁ ସେଟା ପକେଇ ଦେଇକିରି ଭଲସେ ହାତେ ଚିଟକି ଦେଇଛେଁ। ହାତରେ ଚିଟକିଲେ ବହୁତ ଭଲସେ ଚିଟକି ହେସି। ଆଉ ଦେଖୁନ୍, ପୁରା ବହୁତ ବଢ଼ିଆ କରି ଚିଟକି ଦେଲିନ। ଏଥିରେ ଯେତ୍କି ପାଣି ଲାଗ୍ବା, ଆପଣମାନେ, ଆମ୍ବ ଖଟା ଲାଗ୍ସି, ସେଥିଲାଗି ପାଣିଆ କରି ଚାରୁ ପାଣି ଯେହେତୁ ବନାମା, ଆମେ ଟିକେ ପାଣିଆ କରି କର୍ମା। ଏଇଟା ଖଟା ଆମ୍ବ ବି। ତାପରେ ମୁଇଁ ଏଇଟା ଅଦା 1 ଇଞ୍ଚ ଅଦାକେ ଛାଲି ଛଡ଼େଇ କରି କୁଟି ଦେଇଛେଁ, ଆଉ ଲେସୁନ୍ 8-10 କୁଲାକେ ମୁଇଁ କୁଟି ଦେଇଛେଁ, ଆଉ ଏଥିରେ ଦେଇ ଦେଇଛେଁ। ଆଉ ଏନ୍ତା କରି କଲେ ଚାରୁ ପାଣି ବହୁତ ଟେଷ୍ଟି ଲାଗ୍ସି। ଥରେ ଆପଣମାନେ କରିକରି ଖାଉନ୍ ଆରୁ ଛୋଟ୍ ଛୋଟ୍ କମେଣ୍ଟ ଟିକେ ଦଉନ୍ ଭଲ୍ ଲାଗଲେ ଭିଡିଓଟା। ଆଉ ଦେଖୁନ୍, ଲଙ୍କା ଗୁଟେକେ ମୁଇଁ ଚିରି ଦେଇଛେଁ ପୁରା ଛୋଟ୍ ଛୋଟ୍ କରି ଆର୍ ଦେଇ ଦେଇଛେଁ କଞ୍ଚା ଲଙ୍କା ଏଇଟା। ଆଉ ତାପରେ ମୁଇଁ ଏଥିରେ ଦେଇଛେଁ ମିର୍ସିଙ୍ଗା ପତର୍, କଞ୍ଚାଟା ଦେଇ ଦେଇଛେଁ। ମିର୍ସିଙ୍ଗା ପତର୍ ବି ଦୁଇ ଡାଲ୍ ଦେଇଛେଁ। ଆଉ ଏଟାକେ ଆମେ ଏବେ ହାତେ ସବୁକେ ଟିକେ ଚଟକି ଦେମା। ମିର୍ସିଙ୍ଗା ପତର୍ ଟିକେ ଚଟକି ଦେଲେ ଭଲ୍ ବାସ୍ନା ହେବା। ଆଉ ସେ ରସୁଣ ଅଦା ସବୁ ମିଶିଗଲା, କେତେ ଟେଷ୍ଟି ଦିଶୁଛେ। ଏବେ ବି ଖାଇଦେବାର୍ ଲାଗି ଇଚ୍ଛା ହଉଛେ। ଲୁଣ ତାର୍ ହିସାବରେ ଦେମା, କ୍ୱାଣ୍ଟିଟି ଦେଖିକରି। ଖଟା ଯେହେତୁ ଅଛେ, ସେଥିଲାଗି ବେଶୀ ଟିକେ ଲୁଣ ଲାଗ୍ବା। ଆଉ ଇଟା ପିଆଜ୍ ମୁଇଁ କାଟି ଦେଇଛେଁ ସରୁ ସରୁ କରି, ଗୁଟେ ପିଆଜ୍ ଆର୍ ଦେଇ ଦେଇଛେଁ। ତାପରେ ଗ୍ୟାସ୍ ଠାନ୍କେ ଚାଲୁନ୍ ଯିମା। ଗ୍ୟାସ୍ରେ ଯେନ୍ଟାକି ଆମେ ଫୁଟାମା। ଏଥିରେ ହଲ୍ଦି ଟିକେ ମୁଇଁ ଦେଇଦେଇଛେଁ, ଅଧା ଚାମଚ ହଲ୍ଦି ଦେଇଦେଇଛେଁ। ତାପରେ ସବୁକେ ଟିକେ ମିକ୍ସ କରିଦେମା ଆଉ ଗ୍ୟାସ୍ ଜାଲିକରି ଆମେ ଏହେଦେ ଏଟାକେ ଫୁଟାମା। ଦେଖୁନ୍, ଫୁଟିଗଲାନ ପୁରା, ଚାରୁ ପାଣି ପୁରା ପରଫେକ୍ଟ ହେଇଛେ। ବହୁତ ଟେଷ୍ଟି ଥିଲା, ବହୁତ ବଢ଼ିଆ ଲାଗୁଥିଲା ବି। ଆର୍ ଖରା ଦିନେ ଏନ୍ତା ଜିନିଷ ମାନେ ଖାଇବାର୍ ଲାଗି ବହୁତ ଇଚ୍ଛା ଲାଗ୍ସି। ଆପଣମାନେ ଥରେ କରି ଦେଖୁନ୍, ଦେଖିବେ ଆଉ ଥରେ କରବାର୍ ଲାଗି ଇଚ୍ଛା ଲାଗ୍ବା। ଦେଖୁନ୍, ଇଟା ଫୁଟିଗଲାନ, ପୁରା ଭଲସେ ଫୁଟିଗଲାନ। ଏଟାକେ ଆମେ ଏହେଦେ ଅଲଗେଇ ଦେମା, ଗ୍ୟାସ୍ ବନ୍ଦ କରିଦେଇକରି ଏଟାକେ ଅଲଗା ଜାଗାକେ ଦେଇଦେମା। ଏଥିରେ ଆମେ ଏଥିର୍ ଫୁଟଣ ମାନେ ତିଆରି ବାହାର୍, ଏଥିରେ ଦେବାର୍ ଲାଗି କର୍ମା, ସେଥିର୍ଲାଗି ଏଟାକେ ଅଲଗେଇ ଦଉଛେଁ ମୁଇଁ। ସାଇଡ଼୍ କରିଦେମା ଟିକେ। ଆଉ ଇନେ ଆମେ ଏହେଦେ ଏଥିରେ ଦେବାର୍ ମସଲା ବନାମା। ମୁଇଁ ଗୁଟେ ଏନ୍ତା ନନଷ୍ଟିକ୍ ପ୍ୟାନ୍ରେ କରୁଛେଁ ଟିକେ ସେ ମସଲାକେ ଭାଜବାର୍ ଲାଗି। ଆଉ ଦେଖୁନ୍, ମୁଇଁ କେନ୍ତା ଭାଜିଛେଁ ଯେ କାଣା କାଣା ଦେଇକରି। ଏଇଟା ପାଞ୍ଚ ଫୁଟନ୍ ମୁଇଁ ଦେଇଛେଁ ଗୁଟେ ଚାମଚ, ଆଉ ଜିରା ଦେଇଛେଁ ଅଧା ଚାମଚ, ଆରୁ ଲଙ୍କା ଶୁଖାଟା ଗୁଟେ ନ ଦେଇଛେଁ। ରାଗ୍ ଦେଖିକରି ଆପଣମାନେ ଯେନ୍ତା ଖାଏସନ୍ ସେନ୍ତା ହିସାବରେ ଦେବେ। ମୁଇଁ ଗୁଟେ ଦେଇଛେଁ, ଆପଣଙ୍କୁ ଯଦି ବେଶୀ ଦରକାର ହେସି ଆହୁରି ଦେଇପାରବେ ବି। ଆଉ ଦେଖୁନ୍, ଏଇଟା ଟିକେ ଚୁଟ୍ ଚାଟ୍ କଲେ ଏତକର୍ ହେଇଗଲା ବୋଲି ଜାନବେ। ହେଇଗଲାନ ଏଇଟା। ମୁଇଁ ଏଇଟାକେ ଅଲଗା ଜାଗାରେ ରଖିକରି ଏଟାକେ ଆମେ କୁଟିଦେମା ଟିକେ। ଅଲଗା ଜାଗାରେ ମୁଇଁ ରଖିକରି ଏଟାକେ କୁଟି ଦେଇଛେଁ। ଆଉ ଏଇଟା ଗୁଟେ ଆମେ ତଡ଼କା ପ୍ୟାନ୍ଟେ ନେମା, ଆଉ ଏଥିରେ ଆମେ ହେଥିରେ ପରଝନା ଦେମା। ତଡ଼କା ଟିକେ ଭଲ୍ ହେଲେ ଚାରୁ ପାଣି କି ଆମ୍ବିଳ ରାନ୍ଧଲେ ବି ବହୁତ ଭଲ୍ ଲାଗ୍ସି। ଆଉ ଏଥିରେ ଆମେ ଏହେଦେ ଟିକେ ତଡ଼କା ଲଗାମା। ଗୁଟେ ଚାମଚ ତେଲ୍ ଦେଇଛେଁ ମୁଇଁ। ଆଉ ଦେଖୁନ୍, ଏଥିରେ ମୁଇଁ କାଣା କାଣା ଦଉଛେଁ ଆପଣମାନଙ୍କୁ ଦେଖଉଛେଁ ପରଝନାରେ। ଆଉ ଏଥିରେ ଟିକେ ପାଣି ଥିଲା, ଚଟଚାଟ୍ ହଉଛେ ହେଥିର୍ଲାଗି। ଆଉ ଇଟା ଦେଖୁନ୍, ପାଞ୍ଚ ଫୁଟନ୍ ମୁଇଁ ଗୁଟେ ଚାମଚ ଦେଇ ଦେଇଛେଁ। ପାଞ୍ଚ ଫୁଟନ୍ ଟିକେ ଫୁଟିଗଲେ ଆମେ ଏଥିରେ ବାକି ଯାକ ଦେମା। ଦେଖୁନ୍, ଫୁଟିଗଲାନ। ତାପରେ ଇନେ ମୁଇଁ ଲେସୁନ୍ ଚାର୍ ପାଞ୍ଚ କୁଲାକେ ଛୋଟ୍ ଛୋଟ୍ କରି କାଟିକରି ଦେଇଛେଁ। ଆଉ ଏବେ ଏଥିରେ ଆମେ ଲଙ୍କା ଯୁଡ଼େ ଦେଇଦେମା। ଏଇଟା ଶୁଖା ଲଙ୍କା ଯୁଡ଼େ ନେଇଛେଁ ମୁଇଁ। ପରଝି ଦେଲେ ଟିକେ ଭଲ୍ ଦିଶସି, ଶୋ ଦିଶସି। ଦରକାର ପଡ଼ଲେ ଆପଣମାନେ ସେ ଲଙ୍କାକେ ଚଟକି କରି ବି ଖାଇପାରବେ। ସେଥିର୍ଲାଗି ମୁଇଁ ଲଙ୍କାକେ ନାଇଁ ଭାଙ୍ଗି ଗୁଟା ଗୁଟା ଦେଇଛେଁ ସୁନ୍ଦର ଲାଗି। ଆଉ ଇଟା ମିର୍ସିଙ୍ଗା ପତର୍ ଗୁଟେ ଡାଲ୍ ନେଇଛେଁ। ଏଥିରେ ମିର୍ସିଙ୍ଗା ପତର୍ ଟିକେ ଫେର୍ ପରଝି ଦେମା, ଗୁଟେ ଡାଲ୍ ଦେଇଛେଁ। ଦେଖୁନ୍, ପରଝନା ବି ପୁରା ବେଷ୍ଟ ହେଇଗଲା। ପ୍ଲିଜ୍ ଫ୍ରେଣ୍ଡ, ମତେ ଟିକେ ସପୋର୍ଟ କରୁନ୍। ଆଉ ମୋର୍ ଭିଡ଼ିଓ ଟିକେ ଫୁଲ୍ ୱାଚ୍ କରି ଦେଖୁନ୍, ଭଲ୍ ଲାଗଲେ ଟିକେ କମେଣ୍ଟ ଛୋଟ୍ ଛୋଟ୍ଟା ଟିକେ ଦଉନ୍, କମେଣ୍ଟ ଟିକେ ନାଇଁ ଦେବାର୍। ଆଉ ଦେଖୁନ୍, ଇଟା ବି ହେଇଗଲାନ। ତାପରେ ଆମେ ସେ ଯେନ୍ ଆମ୍ବ ଯେନ୍ ଫୁଟେଇଥିଲା, ସେଥିରେ ସେ ଚାରୁ ପାଣିରେ ଆମେ ଏ ପରଝନାକେ ଏବେ ଦେଇଦେମା। ଦେଖୁନ୍, ମୁଇଁ ଏ ପରଝନାକେ ଏଥିରେ ଦେଇ ଦେଇଛେଁ। ତାପରେ ସେ ଯେନ୍ କୁଟିକରି ରଖିଥିଲା, ସେ ଭାଜିଥିଲା ଯେନ୍ ପଞ୍ଚ ଫୁଟନ୍ ଆଉ ମିର୍ଚା ଆଉ ଯେ ଜିରା କରି, ସେଟାକେ ଆମେ ଏଥିରେ ଏବେ ଦେଇଦେମା। ଦେଖୁନ୍, ଏଇଟା ମୁଇଁ ଦେଇଦେଲିନ ସେ ପଞ୍ଚ ଫୁଟନ୍, ଜିରା ଆରୁ ସେଟା କୁଟିଦେଲି ଟିକେ, ଆଉ କୁଟିକିରି ଏଇଟା ଦେଇଦେଲି ଆଉ ମିକ୍ସ କରିଦେଲି। ପୁରା ଚାରୁ ପାଣି ବେଷ୍ଟ ହେଇଛେ। ଏତେ ଟେଷ୍ଟି ଥିଲା ଯେ ଆପଣମାନେ ଦରକାର ପଡ଼ଲେ ଏଥିରେ ମିଠା ଟିକେ ଦେଇପାରବେ। ମୁଇଁ ମିଠା ନାଇଁ ଦେଇନ, ଆଉ ଆମ ଘରେ ଖଟା ଖାଇସୁଁ ବୋଲିକିରି। ଆଉ ଆପଣମାନେ ମିଠା ଦେଇକିରି କରିପାରବେ, ଆଉ ଟିକେ ମିଠା ଦେଲେ ଆଉ ଟିକେ ଟେଷ୍ଟି ହେବା। ଆଉ ଏଇଟା ଦେଖୁନ୍, ପୁରା ବେଷ୍ଟ ହେଲା, କେନ୍ତା ହେଇଛେ ଚାରୁ ପାଣି। ଥରେ କରି କରି ଦେଖୁନ୍, ଏଇଟା ଦେଖଲା ବେଲକି ଲାହାଥି ପି ପଡ଼ବା। ଆଉ ଆପଣମାନେ କରୁନ୍, ଖାଉନ୍। ଦେଖୁନ୍ ଫ୍ରେଣ୍ଡ, କେତେ ସୁନ୍ଦର ଦିଶୁଛେ ଦେଖବାର୍ ଲାଗି। ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ, ବହୁତ ବହୁତ thank you friend.